Guys, welcome to my channel. ଆରୁ ଇଟା ମୋର୍ ଫାର୍ଷ୍ଟ ଭ୍ଲଗ୍ ଏ, ମୁଇଁ କେବେ ଭ୍ଲଗିଂ ହିଁ କରି ନାଇଁ। ସୋ ଇଟା ମୋର୍ ବହେନ୍, ଇଟା ଆମେ ସେଠି ଚୁରମୁଟ କରବା ଆରୁ ହସି ଖେଲବା ଯେ ଟିକେ ଦେଖୁନ୍, ମୁଇଁ ତ କିଛି କହି ଜାନେ ନାଇଁ, ଭ୍ଲଗ୍‌ର ଇଟା ଫାର୍ଷ୍ଟ ଟାଇମ୍। ଇଏ ହେନ୍ତା ବୁଝଲ କି ନି, କେନ୍ତା ଭ୍ୟୁଜ୍ ଯିବା ବୋଲିକିରି ହେଲା। ତାପରେ ମସଲା ଟିକେ, ମସଲା ଟିକେ। ଭ୍ଲଗ୍ ଫ୍ଲଗ୍ ମାନେ ବିଲକୁଲ ନାଇଁ ଦେଖବ ହୋ, ବିଲକୁଲ ନାଇଁ ଦେଖବ। ରଙ୍ଗ ବଦଲି ଗଲା, ଇଆଛିନ୍ ମେହେନ୍ଦି ଲେଖେ ହେଇଯାଇଛେ, ଇଆଛିନ୍। ମେହେନ୍ଦି ହେଇଯାଇଛେ। ହ୍ୟାଲୋ, ହାଇ, ନମସ୍କାର, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସୁଇଟ୍ ରୁନାରେ। ଆଜିର ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜିକା ଆମେ ଆସିଛୁଁ ଲଇ କାଣା ସାହସପୁରକେ ସୁଟିଂ ଆସିଛୁଁ, କମେଡି ସୁଟିଂ 2 ଦିନ ଲାଗି। ରୂପେଶ ଦାଦା ମୁଇଁ କରି ଆସିଛୁଁ କାଲିକା ବରଗଡ଼ନୁ। ବରଗଡ଼ରୁ ଆସିଲା ବେଲେ ବ୍ଲଗ୍ କରମି ଭାବିଲି, ବାକି ଭୁଲି ଗଲି। ଆଉ ଇଟା ଆମର ଦେବ ଦାଦା ଦେଖ, ଫୁଲ୍ ଟୁ ରେଡି ହେଇଗଲେନି, ତାକର ଘର ଦେଖ, ମତେ ମାରୁଛନ୍। ମୁଇଁ ମରିଯିମି ବେଲେ ସୁଟିଂ କିଏ କରବା? ଆଉ ଇଆଡ଼େ ଆମର୍ ଦାଦା ଅଛନ୍, ରେଡି ହଉଛନ୍। ଦାଦା, ଟିକେ ଦେଖିଦିଅ, ତୁମର ଦେଖ, ତୁମର ଚେହେରା ଟିକେ ଦେଖ। ପୁରା ରେଡି ହେଇଗଲୁନ ଆମେ ମାନେ ସବୁ। ଏହାଦେ ଆମେ କରମୁ ସୁଟ୍। କେନ୍ତା କାଣା ସୁଟ୍ କରୁଛନ୍ ଯେ ଚାଲୁନ୍ ଦେଖମା, ଲୋକେସନ୍‌କେ ଯିମା। ଯଦି ଆମର ଭିତରେ କିଏ ଗୋଟେ ଗାଧିତେ ବେଲେ ହେତ୍କି ତକଲିଫ ହେଇଥିତା? ତମେ ମାନେ ଟୁକେଲ ମାନେ ପୂଜା ନାଇଁ କରସନ୍ ବୋଲି, ପିଲାମାନେ ଗାଧିତେ ବେଲେ କାନା, ମୁଇଁ ଗାଧି କାଁ କରି ପୂଜା କରି ନାଇଁ ପାରେ। ସବୁ କ୍ୟାମେରା ଲାଗି କହୁଛେ। କେତେ ଛେଲି ଛୁଆ ଦେଖ। ମୁଇଁ ଟିକେ ପୂଜା କରିଦେସି ହେଁ, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆଝି ପୁରା ବିଲକୁଲ ନାଇଁ ଛାଡ଼େ। ଆଝି ତାର୍ ଦିନେ କି ମୋର୍ ଦିନେ, ଆଝି ପୁରା ବୁନ୍ଧୁ କାଟିଦେମି। ଏ ବୁଆ, ଏ ବୁଆ, କେନ୍ ମୁନୁଷକେ କାଟବାର କଥା ନାଇଁ କହେବାର ଆଜ୍ଞା। ଚାଷ ବାଡ଼ି ଘରର ପିଲା ଏ ମୁଇଁ, ଧାନ କାଟବାର କଥା କହୁଛେ। ଆମର ଘରର ଧାନ କାଟି ଯିମୁ ଆଝିକା। କାଁ କରମୁ ହେଲେ କହ। ଏ, ଶୁନୁଛୁ କାଁ? ହରେ। ହଁ ଗୋ, କହ। ଇ ବାସି ପଖାଲ ଯୁଡ଼େ ରେଡି କର, ଯିମା ଖେତକେ। ହଁ ଗୋ, କରୁଛେଁ। କେତେ ହରପରଉଥିସ ଯେ? କରୁଛେଁ ବୋଲେ ହେବା କାଁ, ଜଲଦି କର। ଆରେ ଜୋଶରେ ଅଛେଁ, ଆଜିକା ପୁରା ସବୁ କାମ ସାରି କରି ଆଇମି ରେ। ବୋଲେ ଜଲଦି ଟିକେ ରେଡି କର। ହଁ, ହଁ, ମୁଇଁ ରେଡି କରୁଛେଁ। ହଁ, ଠିକ୍ ଅଛେ। ଶୁଣ, ଏନିକେ ଆବ। ଆଜି ବୁନ୍ଧୁଣେ ନାଇଁ ବୋଲ। ଆଜି ପୁରା ବୁନ୍ଧୁଣେ ଭାବୁ। ଅଟକୁ, ଅଟକୁ। ଅଟକେ ନାଇଁ ରେ ବେଟା, ତୁଇ ତୁମର ଭାଇ ବୋଲେ। ଓ, ପାନି ପକାଲେ କାଇଁ ବୋଲୁଥିଲି ଦାଦା ଭାଇ। ତାଙ୍କର ବାକି ଆଜ ତମର। ନାଇଁ, ନାଇଁ, ନାଇଁ। ଦେଖ, ମୋର୍ ମଙ୍ଗଳସୂତ୍ର ଛିଡ଼ି ଗଲା। ଇହାଦେ ଦାଦା, କାଁ କରୁଛୁ ସେଟା? ଆଜି ପୁରା। Hello guys, welcome to my channel. ଆରୁ ଇଟା ମୋର୍ ଫାର୍ଷ୍ଟ ଭ୍ଲଗ୍ ଏ, ମୁଇଁ କେବେ ଭ୍ଲଗିଂ ହିଁ କରି ନାଇଁ। ସୋ ଇଟା ମୋର୍ ବହେନ୍, ଇଟା ଆମେ ସୁଟିଂ ଆଇଛୁ ରୁନା ବହେନ୍‌ର ସାଙ୍ଗେ। ତ ରୁନା ଇଟା ଖର୍ସି ବୁଲବା, ତ ଦେଖୁନ୍ ଇ କେନ୍ତା କରି ଖର୍ସିକେ ଚୁରମୁଟ କରବା ଆରୁ ଖର୍ସି ବୁଲବା ଯେ ଟିକେ ଦେଖୁନ୍। ମୁଇଁ ତ କିଛି କହି ଜାନେ ନାଇଁ, ଭ୍ଲଗ୍‌ର ଇଟା ଫାର୍ଷ୍ଟ ଟାଇମ୍ ମୁଇଁ କରୁଛେଁ। ତ ଆଗକେ ଆମେ ଦେଖାମୁ କାଁ କାଣା ଯେ ତମେ ସେଟା ସମସ୍ତେ ଦେଖବ ଆରୁ। ଇଆଡ଼େ ରେଡି, କ୍ୟାମେରାମ୍ୟାନ୍। ରେଡି ହେଲାନ, କ୍ୟାମେରାର ଖାଲି ଷ୍ଟାଣ୍ଡ ଅଛେ, ମେନ୍‌ଟା ନାଇନ। ତ ଇଟା କ୍ୟାମେରାମ୍ୟାନ୍ ଆମର ନାଇଁ ଥିଲା ବେଲକେ ଆମେ ଯାହା ଉତ୍ପାତ ହେସୁଁ ଇଟା ହେସି। ଆର୍ ସେ ଡାଇରେକ୍ଟର ମାନେ ସବୁ ପଲେଇ ଆଇଲେ, ଆମେ ପୁରା ଚୁପଚାପ। ଇଆଛିନେ କିଏ ନାଇନ, ଆମେ ଦୁଇଟା ଖାଲି ଅଛୁ। ତ ଇଆଛିନି ଦେଖୁନ୍ କେନ୍ତା କରି ଖର୍ସି ଗୁଲବା, ଆର୍ କେନ୍ତା କରି ଖର୍ସି ଗୁଲସନ୍ ଯେ ଇ ଆପଣମାନଙ୍କୁ ବତାବା। ପହଲା ଟିକେ ପାନି ଦେଇଦେବ। ତାପରେ ମସଲା ଟିକେ, ମସଲା। ତାପରେ ଚିଟକିବ। ମୋର୍ ଆଗରୁ ଅଭ୍ୟାସ ଅଛି, ଆମର୍ ଘରେ ଡେଲି ଯେନ୍ ଗୁରୁବାର ପଡ଼୍ସି ବେଲେ ମୁଇଁ ଘଷି ହାତେ, କାଏଁ ଲାଗି ଟିକେ ଟିକେ ଘଷବାର୍ ଥିସି ନା, ବେଲେ ମୁଇଁ ଘଷି ହେଥିର୍ ଲାଗି ଅଭ୍ୟାସ ଅଛେ। ଆଉ ମତେ ଅସ୍କଟ୍ ହେନ୍ତେ କିଛି ନାଇଁ ଲାଗେ। ପ୍ରାୟ ଲୋକ୍ ଭାବସନ୍ କି ଅସ୍କଟ୍ ହଉଥିବା ବୋଲିକିରି, ବାକି ମୁଇଁ ନାଇଁ ଅସ୍କଟେ। କାଏଁ ଲାଗି ଗାଉଁଲି ଟୁକେଲ୍ ନା ମୁଇଁ, ବେଲେ ଘରର୍ ଜିନିଷ୍ ମତେ ବହୁତ କିଛି ଜାନା, ଗାଁର। ଆଉ ଏନ୍ତା ଟାଉନ୍‌ରେ ତ ଏବେ ଖର୍ସି ବୋଲେ ଗୋବର୍ ଯେନ୍ଟା କହେସନ୍, ଆମେ ତ ବରଗଡ଼ରେ ରହି ରହି ଖର୍ସି କହୁଛୁଁ, ବାକି ଗାଁରେ ଗୋବର୍ କହେସନ୍ ସମସ୍ତେ ଏଟାକେ। ଆଉ ଆଣ୍ଟି ଆମର୍ ପାନି ଦେଇଛନ୍ ମତେ, ଭାଗି ଗଲେ ଲାଜେ। ଆଉ ଏଇଟା ଦେଖ। ଲାଜେ, ଲାଜେ। ଆଉ ଏଇଟା ମୋର୍ ପୁରା ହେଇଗଲା। ଦାଦା, ପ୍ୟାକେଟ୍ ଆନ, ଦେଖେଇ ଦିଅ ଭଲ୍ କରି। ପୁରା ହେଇଗଲା ଦେଖ। ଖର୍ସିର ପୁରା ରଙ୍ଗ ବଦଲି ଗଲା। ଇଆଛିନ୍ ମେହେନ୍ଦି ଲେଖେ ହେଇଯାଇଛେ, ଇଆଛିନ୍। ମେହେନ୍ଦି ହେଇଯାଇଛେ। ରୁନା ଏହାଦେ ମୁଇଁ ଘର ଘସମି। ଆଜିକା ଫେର୍ ଗୁରୁବାର ଏ, ଲକ୍ଷ୍ମୀ ଫେରି ବସେଇଛନ୍, ଫିର୍ ବି ଆମକୁ ସୁଟିଂ କରବାର୍ ଲାଗି ଦଉଛନ୍, ସେଟା ବହୁତ ବଡ଼ ଜିନିଷ ଏ। ପାନି ଟିକେ ମିଶବା କାଁ ସେ, ଇ ଚାଉଲ ଟିକେ ମିଶାବି କାଁ? ନାଇଁ, ନାଇଁ। ତ ରୁନା ଏଟା ଖର୍ସିଟା ସେଟିଂ କରି ସାରଲାନ। କାଣା ହେଟା ବୋଲସନ୍ କି ରେ? ଏଟା ମୁଇଁ ଛେରା ଦେମି। ଛେରା ଦେବା ଇଆଛିନ୍। ସକାଲୁ ସକାଲୁ ଯେନ୍ ଛେରା ଦେସନ୍। ତ ଏତେ ମେକଅପ୍ ହେଇକରି କିଏ ଉଠି, ଏତେ ସକାଲୁ କିଏ ମେକଅପ୍, ମୁଇଁ ନାଇଁ ଦିଶବାର୍। ଓ, ତୁଇ ନାଇଁ ଦିଶବାର୍ କାଁ? ସରି। ମୋବାଇଲଟା, ସରି ଶକ୍ତିମାନ, ମୁଇଁ ମୋବାଇଲଟା ଆକ୍ଚୁଆଲି ଧରି ନାଇଁ ଜାନବାର୍। ତ ହଁ, ଇଆଛିନ୍ ଧରଲିଛନ୍ ଠିକ୍। ତ ସକାଲୁ ସକାଲୁ ଉଠିକରି ଯେନ୍ ଛେରା ଦେସନ୍, ହେ ଜିନିଷଟା ମୁଇଁ କରମି। ଏତ୍କି ମେକଅପ୍ ହେଇକରି କିଏ ଦେସି ଛେରା ଛୁରି ଯେ, କମେଣ୍ଟ କରବ ହେଁ। ଦେଖ, ମୁଇଁ କହୁଛି କି ଇଟା ନାଇଁ କରୁଁ ବୋଲିକିରି, ଫିର୍ ବି ଆମର୍ ଡାଇରେକ୍ଟର ଦାଦା ଯେନ୍ ଅଛନ୍, ପୁରା ଚିଲ୍ଲେଇକିନା ମତେ କହିଲେ ବେଲେ ଇଟା ମୁଇଁ ବୁଲୁଛେଁ। କାଁ କରବ କହ, ଯେହେତୁ କମେଡି ସୁଟିଂ କରି ଆଇସି ବେଲେ ତ କରବାର୍ କେ ପଡ଼ବା ନା, ଡାଇରେକ୍ଟର ମାନକର୍ ଇଚ୍ଛାରେ ଜାଣା କହେବେ। ସେମାନେ ସ୍କ୍ରିପ୍ଟ ଲେଖିଛନ୍ ବେଲେ ଯଦି ବି ସ୍କ୍ରିପ୍ଟ ଭିତରୁ ଯଦି କେନ୍ସିଟା ନାଇଁ ହେଇପାରିଲେ ଡାଇରେକ୍ଟର ମାନକର୍ ମନ୍ ଦୁଃଖ ହେଇଯାଏସି। ବେଲେ ହେଥିର୍ଲାଗି ଦୁଃଖ କରବାର୍ କେ ବି ନାଇଁ ଚାହେବାର୍, ଯେହେତୁ କାମ୍ କରି ଆଇଛୁଁ ତ କାମ୍ କରି ଦଉଛୁଁ। ହଁ, ଆଉ ଯଦି ମୋର୍ ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲକେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେଇଥୁନ୍। ଆଉ ସାଙ୍ଗମାନକର୍ ପାଖକେ ଟିକେ ଟିକେ ସେୟାର କରିଦେବେ, ଯେନ୍ଟା କି ମୋର୍ ଭିଡ଼ିଓ ସମସ୍ତେ ଦେଖିପାରବେ ଆଉ ମତେ ବହୁତ ସାରା ଭଲ ପାଇବାରଟା ଦେବେ। ଗୁଟେ ଭିଡ଼ିଓ ବନାବାର୍ କେ ବହୁତ ମେହନତ ଲାଗ୍ସି, ବହୁତ ଏଡିଟ୍ କରବାର୍ କେ ପଡ଼୍ସି, ଟିକେ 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 ଜଏଣ୍ଟ କରବାର୍ କେ ପଡ଼୍ସି। ଆଉ ଡାଇରେକ୍ଟର ମାନକର୍ନୁ, କ୍ୟାମେରାମ୍ୟାନ୍ ମାନକର୍ନୁ ଗାଲି ଖାଇବାର୍ କେ ପଡୁଥିସି କି ଟିକେ ଟାଇମ୍ ମିଲୁଛେ କି ନାଇଁ, ତୁମେ କାଣା ଫୋନ୍ ଧରୁଛ ବୋଲସନ୍, ସେଥିର୍ ଭ୍ଲଗ୍ ବନଉଛ ବୋଲି। ଭ୍ଲଗ୍ ବନଉଛ ବୋଲିକିରି ବହୁତଟେ ମତେ ଗାଏଲ୍ ଦେସନ୍। ଫେର୍ ବି ସୁଟିଂ କରସି ଆପଣ ମାନକର୍ ଲାଗି। ବୁବଲି ବହୁତ ମେହନତ କରସି, ଗାଲି ଗୁଲା ମେହନତ କରସି, ପୁରା ଗାଲି ବି ଖାଏସି। ଫେର୍ ବି ଯେହେତୁ ମୁଇଁ ଗୁଟେ ନିର୍ଲଜ, ଗାଲି ଖାଇ ଗାଲି ଶୁନି ଶୁନି ତାର ଅଭ୍ୟାସ ହେଇଗଲାନ। ଅଭ୍ୟାସ ହେଇଗଲାନ, ଟିକେ ତ ଗାଏଲ୍ ଦେବେ ଫେର୍ ତ ବି। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ ଗାଇସ୍, ଯାହା ଲାଗୁଛେ ଆମକୁ ଆମର ଡାଇରେକ୍ଟର ଆଜ୍ଞା ପଲେଇ ଆଇଲେନ। ନାଇଁ, ଆଇଲେନ ଭାଇ? ନାଇଁ ଆବାର୍ ତ ଆର୍ ଟିକେ ଭ୍ଲଗିଂ ଚାଲବା ଇଆଛିନ୍, ତ ଷ୍ଟାର୍ଟ କର ନା। ତ କାଣା ଷ୍ଟାର୍ଟ କରମି? ହଁ, ଯେନ୍ ମାନେ ମତେ ଇନଷ୍ଟାଗ୍ରାମରେ ଫଲୋ ନାଇଁ କରି, ଜଲଦି ଜଲଦି ମତେ ଫଲୋ କରି ଦଉନ୍, ସୁଇଟ୍ସ ରୁନାରେ। ଆରେ ବାବା, ତୋରଟା ପଛେ କର, ମୋରଟା ରୂପେଶ ଜୋଜୋ, ଟିକେ ଫଲୋ କର। ଆଉ ଏଇଟା ରୂପେଶ ଜୋଜୋ ଅଫିସିଆଲ ନା? ହଁ, ରୂପେଶ ଜୋଜୋ ଅଫିସିଆଲ। ନା। ବୋଲା। ବେଟା, ତୁଇ କନଫର୍ମ ନାଇଁ ହେବାର ତାହେଲେ ତ ଦିନୁ। ନାଇଁ, ହେଲି ନା, ବାକି ପଚରେଇ ଦେଲି ଟିକେ। ବୋଲେ ଇତାରଟା କେ ଫଲୋ କର କି ନାଇଁ କର, ମୋରଟା ଟିକେ କର, ମତେ ଟିକେ ପ୍ୟାର ମହବ୍ବତ ଟିକେ ସବ୍ ଜରୁରତ। ନାଇଁ ଦାଦା କି ନାଇଁ କଲେ ବି ଚଲା, ତାକର 70 ହେଇଗଲେ ନ, ମୋର ଜାଣିଛ ମାତ୍ର, ମାତ୍ର, ମାତ୍ର। ଆରେ 70 ହେଇଗଲେ ନା, 100ରେ ହେଇଯାଉ ବୋଲଛେ ମୁଇଁ। 46, 40, ନାଇଁ, 45 ଅଛି ମୋରଟା, ମାତ୍ର ହେତ୍କି ନ ଅଛି। ତ ଜଲଦି ଜଲଦି ମତେ ହେଟାକେ ମାତ୍ର ନାଇଁ କୁହାଯାଏ। ଏତେ ଭଲ ପାଇବାରଟା ଦେଇଦଉନ୍ ଯେ ମୁଇଁ ରୂପେଶ ଦାନୁ ବହୁତ ଆଗକେ ପଲେଇ ଯାଇ, ମୋରଟା 100K ହେଇଯିବା। ସବୁବେଲେ ଆଶୀର୍ବାଦ ଅଛେ ମନୁ ବି, ଆଗକେ ଯା ତୁଇ, ଆଗକେ ପଲା ତୁଇ ଯେତେ ଜଲଦି ପାରୁଛୁ। ନାଇଁ, ଆଶୀର୍ବାଦ ହେବା କି ସବକର୍ ନୁ ଆଗକେ ଯିବାର କି ଚାହେଁସି। ଭାଇ, କାଁ କରବ କହ, ମତେ ସମସ୍ତେ ଏତେ କଞ୍ଜୁସରେ ଭଲ ପାଏସନ୍ ଯେ କେହି ନାଇଁ। ତମକେ ତ ଜହ ଭଲ ପାଉଛନ୍, ତମକେ ଜହ 70 ହେଇଗଲେ ନା ଭଲ, ମୋରଟାକେ ବହୁତ କମ୍ ହେଇଯାଇଛନ୍, ସେଥିର୍ଲାଗି ମୁଇଁ ବହୁତ କାନ୍ଦୁଛେଁ। ଯେନ୍ ମାନେ ଯଦି କିନି ମତେ ଫଲୋ ନାଇଁ କରବ କିନି, ତାକେ ଖର୍ସି ପାଏନ୍ ଖୁଏଇଦେମି। ହ୍ୟାଲୋ ଗାଇସ୍, ବାକି ତକ ପଛେ, ଆମର କାମ କାର୍ଯ୍ୟ ତ ପଛେ ଫିର ଭେଟ ପଡ଼ମା, ଓକେ? Okay, bye bye. କଲା କଲା ଉତରୁ ଦେଖିକରି। କେନ୍ତା କରି ଉତରିଲ କଇନୁ? ଆନୁ ତ କଲା କଲା, ହଁ, ହଁ, ବସ୍, ବସ୍। ହଁ, ହଁ। ଏ, ଦେଖ, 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 ଡେରୁ, ଡେରୁ, ଡେରୁ। ଏ ମା, ଖାଇଛି, ଖାଇଛି, ଖାଇଛି। ମଜା କନି ରେ, ବେଡ଼ି ଡରି ମରୁଛି ଦେଖ ତ। ଏ ଦେଖ, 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 ଦେଖ। କେନ୍ତା ହେଲା, କେନ୍ତା ହେଲା? ମୁଇଁ ବି ଠକିଦେଲି। ମାରବୁ ତୁଇ ମା। ଦେଖ, ଛାଡ଼ବନି, ପଡ଼ି ଯିବି। ପୁରା ବ୍ରହ୍ମା ଘଟ ପଡ଼ଲା ପରେ। ବନେ ତାକତ ଅଛି ତ ତମର। ଆକ୍ସନ୍। ମତେ ତ କେତନି ଅଥା ଲାଗଲାନ ଗୋ। କାଁ ହେଲା, ଥକି ଗଲୁ? ହଁ ପରା। ହଉ ଚାଲ୍ ସେ, ଚାଲ୍, ଚାଲ୍, ଚାଲ୍। ଥାଇ ଦେ, ଥାଇ ଦେ। ଚାଲ୍, ଥିର୍ ପାନି ଟିକେ ପିମା। ଆର୍ ଫେର୍ ଆଇକରି କାଟମା, ଚାଲ୍। ଠିକ୍ କହୁଛ ବୁଆ। ଛୁଆ ପୁତା ମାନେ ବି ଆଇବେ ନ କାଇଁ ରେ? ବଢ଼ିଆ ଜିନିଷ୍ ଆନିଛୁ ରେ। ହେଣ୍ଡୁଆ, ଆମୁଲ। ଅଲଗା ଦିନେ ଯେ ଖାଲି ଉଇଲ୍ ଖଣ୍ଡେ ଦେଇକରି ବଟେଇ ଦଉଥିଲୁ। ଆଜି ଯେନ୍ତା ଖରା ହଉଛେ, ଶାନ୍ତି ଥି ମୁଠେ ନାଇଁ ଖାଇବ କେଁ? ହଁ, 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 ଠିକ୍, ଠିକ୍, ବଢ଼ିଆ, ବଢ଼ିଆ। ଆଉ କେତେ ଅଛି ଗୋ? ଆଉ କେତେ ଅଛି ଗୋ? ପୁରେ ଅଛି। ଖାଅ। ଏକ ନମ୍ବର ରେ। କେନ୍ତା? ହେ ବିଜଲି ହାତରଟା ବହୁତ ଟେଷ୍ଟି ଟେଷ୍ଟି ଲାଗ୍ସି କହୁଥିଲ କାଏଁଯେ? ତୁଇ ଭି ଦେଖ ତ କେନ୍ତା ଟାଇମ୍ କେ ସେ ବିଜଲିର କଥା କହୁଛୁ ଯେ। ହେଟା ମୁଇଁ ମଜାକ କରସି ରେ ବେଡ଼ି, ଏଁ? ତ ତୁଇ କାହିଁ ସେ କାହିଁ। ସେ ମାଂସ ମୁଇଁ ଭାଜି। ବୁଝବାର୍ ଲାଗି ଚେଷ୍ଟା କର। ତ ଆମେ ଇଟା ଖାଉଛୁଁ ବାସି ଭାତ, ଟମାଟର ଚୁଟକା, ଆଉ କାଣା କି ଇଟା ଆମୁଲ ଚୁଟକା। ମୁଇଁ ଖାଉଛେଁ ଆଉ ରୂପେଶ ଦାଦା। ଆଉ ଇଟା ଦେଖ, କ୍ୟାମେରାମ୍ୟାନ। ଚୁଚା ହୋ, ଇଟା କ୍ୟାମେରା ଲାଗି ହସୁଛେ, ଇଏ ହେନ୍ତା ବୁଝଲ କି ନି, କେନ୍ତା ଭ୍ୟୁଜ୍ ଯିବା ବୋଲିକିରି ହେଲା। ଏ ଚୁଚା, ଇତାର ଭ୍ଲଗ୍‌ଟା ପଞ୍ଚାୟତ ହେଇଗଲାନ ଯେ ନିହା ଜାନେ। ଇଟା ମତେ ଗାଲି। ମତେ ଗାଲି କରୁଛନ୍ ଦାଦା। କେନ୍ସି ଚ୍ୟାନେଲ୍ ପୁଏ ନା ଡାକବ, ଇଏ ଖାଲି ଲସ୍ କରାସି ଆସିକିରି ଚ୍ୟାନେଲ୍ ମାନଙ୍କର। ବୁଝଲ କି ନାଇଁ? ତିନଟା ଭିଡିଓ ବନାବେ ଆଜି ନିକା। ଭଡ଼ା ଦିଅ, ସେ ଦିଅ, ଇଏ କର, ସେ କର। ଆଉ ଗୁଟେ ଭିଡିଓ ଆଜ ଗୁଟେ, ଇଟା 3:30 ବଜଲା ଆଜ୍ଞା, ଗୁଟେ ଭିଡିଓ ସୁଟ୍ କରି ନାଇଁ ପାରେ। 11 ଥର ରିଟେକ୍ ନଉଛେ ଗୁଟେ ଗୁଟେ ଡାୟଲଗ ମାନକେ। ଇ ମାନେ ଆକ୍ଟର ମାନେ 250 ଟଙ୍କା ଲେଖା ପାଏବେ ହୋ, ମିସ୍ତ୍ରୀ କାମ କରବେ, ଠକୁଛ ତମେ, ଠକୁଛ। ଏଟା ସିମେଣ୍ଟ ବୁହିବେ, 250 ଟଙ୍କା ଲେଖା ପାଏବେ ଦିନକ। ଠକୁଛ ତମେ, ବୁଝଲ ତ? ଗୁଟେ ଭିଡିଓ ସୁଟ୍ ନାଇଁ କରେ ଆଜ୍ଞା। ଆମେ କେତେ BGM edit ଫେଡିଟ୍ କରିକିରି ଏମାନଙ୍କୁ ସୁଧାରସୁଁ ଯେ, ଏଟା ଆପଣମାନେ ନୁହେଁ ଜାନ। ଏତେ ଏତେ ଠକବାର୍ ଲାଗି ବହୁତ ବହୁତ ଧନ୍ୟବାଦ ଦାଦା। ଟଙ୍କା 250 ପାଏବ। ନାଇଁ, ଆମେ ସୁଟିଂ ଆଏମୁ। ଆଉ ନାଇଁ ପକାମି। ଦେଖୁଛ, ଫେର୍ ପକାବାର୍ କେ ମନା କରୁଛନ୍। ସତ୍ କଥା କହୁଛେଁ ଆଜ୍ଞା, ଗୁଟେ ଭିଡିଓ ସୁଟ୍ ନାଇଁ, 3 ବଜିଗଲାନ। ବୁଝଲ କି ନି? ଯଦି ଗାଡ଼ି ଭଡ଼ା ଦିଅ, ସେ ଦିଅ, ମୋର ମେକଅପ୍ ଖର୍ଚ୍ଚା ଦିଅ, ଅନେକ କଥା। ଏମାନେ ଯାଇକିରି 200-250 ଟଙ୍କା ଦେଇ ଧାନ ଦୁନା ଧାଉଁ ଆଜ୍ଞା, କେନ୍ କେନ୍। ହେଁ, ଏଟା ଭ୍ଲଗ୍ କରିକି ଭ୍ଲଗ୍ ବନଉଛେ ପରେ। ଆରେ ବ୍ଲକ୍ ଛାଡ଼, ଡିଷ୍ଟ୍ରିକ୍ଟ ଛାଡ଼, ତୁଇ ପଞ୍ଚାୟତ କରିକିରି ଆ ଗାଁ କେ ଫିରିଆ। ଚାଲ, ଚାଲ। ହଁ, ତମକେ ଜାନି ଶୁନିକିରି ହସି ଦଉଛେ ଆଜ୍ଞା, ଭଲ୍ ଦିଶବି ବୋଲି କ୍ୟାମେରା। ତ ଆମେ ଏବେ ସୁଟିଂ କରୁଛୁ, କାଣା କାଣା କରୁଛୁ, ଆପଣମାନେ ମୋର୍ ଚ୍ୟାନେଲରେ କଣ୍ଟିନ୍ୟୁ କରୁନ୍। ଆପଣ ଚୁଚା ହୋ, ଭ୍ଲଗରେ କିଛି ନା, ମାନେ ଫୁକଟରେ ନାଇଁ ରଖ। ହଁ, ତୁମ କଥା ନାଇଁ କହ ଦାଦା। ଆଉ ସେ ଦାଦା ହେନ୍ତି ଟାଉନ୍ ସବୁବେଲେ କହୁଛନ୍, ବାକି ମୁଇଁ ନି ଲାଷ୍ଟ ଟାଇମ୍ ଶୁଣୁଥିସି ନା ଦାଦା। ଇହାଦେ ଆମେ ଖାଇମୁ, ମୁଇଁ ଏବେ ଖାଇମି। କାଣା କରବଟା କହ। ଏ ପରିବା କାଟିବି ପରା ମୁଁ। ପରିବା କାଟିବୁ। ଦେଖ, ପରିବା କାଟି ସାରିଲି, ହଁ। ଆନ। ପଣିକି ଦିଅଉନ। ପଣିକି? ପଣକି ଦେବି ନା? ପଣକି ପରେ ତାକେ ଦେବି। ଷ୍ଟାର୍ଟ କର ନାଇଁ। ଚକୁ, ଛୁରୀରେ କାଟିବି ମୁଁ। ବାରିପଦା ଜଗୁଣିକିଆ ତୋତେ ଜଣା ନାଇଁ କି ରେ? କହିବ ହେଲା। ଦେଖ, ଓଡ଼ିଆ କହେମି ବୋଲଛ, ଓଡ଼ିଆରେ ଆରମ୍ଭ କରୁଛ, ଓଡ଼ିଆରେ ଫେର୍ ଶେଷ କରି ଲାଭ ନାଇଁ ହୋ। ଟିକେ ସମ୍ବଲପୁରୀ ଯେନ୍ ହେଇଯା କାଟି ଦବ। ଟିକେ ବାହାରକେ ଆତା ବୋଲେ ଭଲ୍ ଲାଗତା, ଲାଇଟିଂ ଫାଇଟିଂ। ଖଟେ କାଟବା କେଁ? ଛୁରୀ ଅଛେ କେଁ, ଛୁରୀ? ଆରେ, ଇନୁ ପଟିଟେ ଡସେଇ ନିଅ, ଇନୁ କାଟ। ବୁଝିଲ? ମୁଇଁ ଫେରି ଫଳ ଖାଇବି କହିବି। ଫଳ। ଫଳ ଖାଇବା ବୋଲେ ମରିଯିବା ରେ। ଫଳ। ନେ କାଟ ବେ, ହେନେ ଚଲ କାଟ। ରୁନା, ତମେ ଦେଖ ଫେର୍ ଅଧିକା ହଉଛ ହେଲା। ଅଧିକା ନାଇଁ ହେବାର୍। ଇନୁ ପଡ଼ିଥାଉ ଯେ କାଟଲା ବେଲେ ଦିଶୁଛେ ଇଟା। ନାଇଁ, ନାଇଁ, ହେନୁ ଲାଇଟିଂ ହେବା। ଲାଇଟ୍ ଆଇବା ବେଲେ ନୁ। ଏତେ ଲଙ୍କା ଅଛି। ର, ର, ଲାଇଟ୍ ଆଉଛେ। ଏତେ ଲଙ୍କା ଅଛି ଏଠି। ଲାଇଟ୍ ଆଇବା ମଜା ନାଇଁ ଲାଗେ, ଇନୁ କଲେ ଭଲ ଲାଗେ ନାଇଁ। ଦାଦା, ବୁହି ଲାଗ ଏଇଟା ତ। ହଁ। ଦାଦା, ଇନୁ ବସବେ, ଇନୁ ବସବେ ଦାଦା। ଏଠାରେ ଅଛୁ ଆମେ। କେନ୍ତା ଲାଗଲା ପନିପରିବା ଖାଇକି? ଏଇଆ, ଲଙ୍କା ଖାଇକି କେମିତି ଲାଗିଲା? ଲଙ୍କା ଖାଇକି ମତେ ବହୁତ ଭଲ ଲାଗିଲା। ରାଗ ଲାଗିଲାନି? ରାଗ ଲାଗୁଛି ମତେ ତତେ। ମୁଁ କଣ କଲି? କହିଲି କି? ଏଇ ଝିଅଟା ମତେ ଲଙ୍କା ଖାଇବାକୁ କହିଲା। ମୁଁ ଏବେ କମେଡି କରୁଛି ଯୋଉ, ମୁଁ ହେଇଛି କଟିକିଆଣି ଭାଉଜ, ଆଉ ଏଇଟା ହେଲା ମୋର ଗୁଲୁଗୁଲିଆ ସୁନ୍ଦରିଆ ସମ୍ବଲପୁରିଆ ଦିଅର, ଆଉ ଏଇଟା ଆମର ହେଲେ ଏବେ ଏ ସମ୍ବଲପୁରିଆ ଦିଅର ମୋର କାନ୍ଦିବେ, ସେଇଥିପାଇଁ ଅଣା ହେଇଛି ଭିକ୍ସ। ଲଙ୍କା ଖାଇଲେ ନା, ତିନି ଚାରିଟା ଲଙ୍କା ଖାଇଦେଲେ, କମେଡିଟା ମୁଁ ଦେଇଦେବି ଲିଙ୍କରେ, ଆପଣମାନେ ଯାଇକି ଦେଖିଦେବେ କା। ଇନିକେ ଆସବ, ହେଁ? ଆଉ କି ନାଇଁ? କରି ଇନୁ ଯିବ, ଇନୁ ଟିକେ BGM ପକାମା। ବାହାରକେ ଯାଇକିନି କି ନାଇଁ? କେନ୍ତା ଟିକେ କହେବ, ଭୋକ୍ ନାଇଁ, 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 ସେଟା କେନ୍ତା ଲାଗ୍ବା? କାଣା କି? ମିର୍ଚା ଖାଇକରି। ହଁ, ମିର୍ଚା ଖାଇକରି କେନ୍ତା କହେବ, ମତେ କହିଦେ ଟିକେ। ଭଲ ଲାଗୁନି। ମୁଇଁ କିଛି ନାଇଁ କହେ। ମୁଇଁ ପୁରା ବିଲକୁଲ କିଛି ନାଇଁ କହେ। କହିଦେ ଟିକେ, ଏଟା କହିଦେ। ବିଲକୁଲ ନାଇଁ କହେ। ମିର୍ଚା ଖାଇକରି। ନାଇଁ। କହିଦିଅ, କହିଦିଅ। ମୁଇଁ ସବୁ ମିର୍ଚା ଖାଇଲେ ବି ମୁଇଁ କିଛି ନାଇଁ କହେ। ମୁଇଁ ସେଟା ଆପଣମାନଙ୍କୁ ଦେଖାମି, ମୁଇଁ ହେନୁ ସାଇଡରେ ଫୋନ୍ ଥି ଦେଇଥିମି। ଆଉ କେନ୍ତା କହିଦେ ନା ଟିକେ। ନାଇଁ କହେ। ଦେଖୁଛ କେତେ ସେଲଫିସ୍ ଅଛନ୍ ଯେ। ନା, ମୁଁ କହିବି ନାଇଁ। ଜୋହର ଜଗଦେବ, ମଣିଷ ମାରିବା ମୋର ନିଶା, ଚୋରି କରିବା ମୋର ପେଶା। ଏ ଆଖିରେ କଣ ହେଇଛି କି? ତମେ ଏଇ ଚଷମା କଣ ଲଗେଇଛ? ଏଟା this is style. Style. ଆଉ ଏଇ କମେଡିରେ ମୁଁ କହିଛି କଟିକିଆ କଥା, ମାନେ ଓଡ଼ିଆ କଥା କହିଛି। ତ ମୁଁ କେମିତି କହୁଛି କଣ ଯେ ଯାଇକି ଟିକେ ଦେଖିବେ ଆଉ ଭଲ କରି କମେଣ୍ଟ କରିବେ କା ମୁଁ କେମିତି କହିଛି ଯେ। ଏ ଦୁଇଟା ଟିକେ ଦେଖା, ଦୁଇଟା ମୁନେ ହସି। ଆଉ ଆରେ ଦୁଇଟା ଫୁଟିଆ ହସି ଯାଉଛନ୍ ଖାଲି। ଆଉ ଏଇଟା ମୁଁ ଏବେ ପରେ କଣ କାଟିଲି? କଣ କାଟିଲି ଏଇଟା? ପରିବା। ମୁଁ ଏବେ ପରିବା କାଟିଲି। ମୁଁ ଏବେ ପରିବା କାଟିଲି, ଆଉ ଏବେ ଫଳ ଅଛି, ଫଳ ମୁଁ ଖାଇବି। ଆଉ ସେଗୁଡ଼ା କେମିତି ହସୁଛନ୍ତି ଦେଖୁନ। BGM ଦେବା ପାଇଁ ଆସିଛନ୍ତି ମୋ ବ୍ଲଗରେ। ବହୁତ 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 ଧନ୍ୟବାଦ ତମ ଦୁଇ ଜଣଙ୍କୁ। ଆକ୍ସନ। ଶଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ୱେଲକମ୍ ଟୁ ରୁନାର ଭ୍ଲଗ୍‌କେ ଫେର୍ ଆର୍ ଥରେ। ତ ଇଟା ଦେଖୁନ୍, ରୁନା ବହେନ୍ ଝୁଟି କାଟୁଛେ। ତ କେନ୍ ପ୍ରକାରେ ଝୁଟି କାଟୁଛେ ଆପଣମାନେ ପହଲା ଟିକେ ଦେଖୁନ୍ ତ। ପହେଲା ଯାଏଛେ ରୁନା ନିଜେ। ମୁଇଁ ଏନ୍ତା ଝୁଟି କାଟିଛେ ଦେଖୁନ୍। ଆଉ ମୁଇଁ ତ ଆଗରୁ ଝୁଟି କାଟସି, ହେତ୍କି ବି ଭଲ୍ ନାଇଁ କାଟେ, ବାକି ଆଜିକା ବହୁତ ଖୁସି ଲାଗିଯାଉଛେ। ଏତ୍କି ବନଉଛେ ଦେଖୁଛନ୍, ପୁରା ସରି ବି ଗଲାନ। ସେ ଚାଉଲ ଆଉ ଦେଖୁନ୍, ଆମର୍ ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ଫିର୍ ସବସ୍କ୍ରାଇବ କରିଦେବେ ମୋର୍ ଚ୍ୟାନେଲକେ। ଆଉ କାଲିଠାନୁ ସେ କାମେ ଇନୁ ରହୁଛୁ ନ, ଦେବ୍ ଦାଦା ଘରକେ ଆସିଛୁ। ପରୀ ଏଣ୍ଟରଟେନମେଣ୍ଟ ୟୁଟ୍ୟୁବ୍ ଚ୍ୟାନେଲରେ କମେଡି ମାନେ ସବୁ ଆସବା। ଆପଣମାନେ ଜଲ୍ଦି ଜଲ୍ଦି ସେ ଚ୍ୟାନେଲକେ ସବସ୍କ୍ରାଇବ କରିଦେଇଥୁନ୍, ଆଉ ଆପଣମାନେ ଜଲ୍ଦି ଜଲ୍ଦି ଦେଖିପାରବେ ଆମର୍ ଲକ୍ଷ୍ମୀର ଭିଡିଓ। ମୁଇଁ ଗୁରୁବାର ବସେଇଛି କେନ୍ତା ଯେ। ଆଉ ଏବେ ମୋର୍ ସରିଗଲା। ଆଉ ଇନୁ ମୁଇଁ କାଣା କାଟମି, ଇନୁ ଯେତେ କାଟଲେ ବି ବୁହି ଯାଉଛି, କାଏଁ ଲାଗି ଉତରିଆ ନେଇଛେ ନା, ସେଥିର୍ ଲାଗି। ତ କେନ୍ତା କାଣା ମୁଇଁ ପୂଜା ପାଠ କରୁଛେଁ, ଆମର୍ ଘରକେ ଲକ୍ଷ୍ମୀ ଆଉଛନ୍ କି ନାଇଁ ଯେ। ଆସନ୍ ରେ, ସବୁ ଘରକେ ଲକ୍ଷ୍ମୀ ଆସନ୍। ହଁ, ହଁ, ମୁଇଁ ଏନ୍ତା ପୂଜା କରୁଛେଁ, ଆମର୍ ଘରକେ ଲକ୍ଷ୍ମୀ ଆଉଛନ୍ କି ନାଇଁ ଯେ, ଆପଣମାନେ ଦେଖୁନ୍। ଆଉ ରୁନା ତ ଏଇଟା ଝୁଟି ଝୁଟା କାଟଲା, ମୁଇଁ ତ ପୁରା କଧରି ଦେଇଥିନି। ମୁଇଁ ପୁରା ଏନ୍ତା ତାର୍ ଝୁଟି କଟାଥି କଧରିଥିନି, କଧରିଥିନି ଯେ ମୋର୍ ହାଲତ ଆରେ ମୋର୍ ପାର୍ଟନରର ହାଲତ ସମ୍ ଥିଲା। ମୁଇଁ ବି ପୁରା ଏନ୍ତା ହେଇଯାଇଥିନି। ଆରୁ ଇଆଛିନ୍ ବି ମୁଇଁ ଏନ୍ତା ଅଛେଁ ନ, ଏଇଟା ଖାଲି ଶୋ ଆଇବୁ ପୁରା ଶୁଇଛେ। ଆରୁ ମୁଇଁ ଟିକେ ଚେତିଛେଁ। ବ୍ଲଗ୍ ଲାଗି ବୋଲ। ଆଉ ଟିକେ ଅଛେ, ଇନୁ ଯେତେ କାଟଲେ ବି କାଁ କରବ, ବୁହି ଏକା ଯାଉଛି। ଏଟା ଯେତେ ଝୁଟି କାଟଲେ ବି ହେନଟା ପୁରା ଘେଁସରି ଏକା ହଉଛି। କାଣା ବସନ୍ କେଟା ଲହସି ଯାଉଛି। ହଁ, ଉତରେ ନ ଯେତେଲେ ହେନୁ ମୁଇଁ ନାଇଁ କାଟେ। ଉତରେ ଅଛି। ତ କାଁ ବୋଲସନ୍ ଗୋ, ତାପରେ ବ୍ଲଗ୍ ଥି? ହଁ, ଆମେ ଆଗକେ କାଣା କାଣା କରୁଛୁଁ ଯେ? ଆମେ ଆଗକେ କାଣା କାଣା କରୁଛୁଁ ଯେ? ଦେଖବାର୍ ଲାଗି। ଦେଖବାର୍ ଲାଗି। ମୋର୍ ଚ୍ୟାନେଲ୍ କେ କଣ୍ଟିନ୍ୟୁ କର। ଆମର୍ ଚ୍ୟାନେଲ୍ କେ କଣ୍ଟିନ୍ୟୁ କର। ବାଏ ବାଏ। ଫେର୍ ଘରକେ ଆନଲା ଗୋ। ତ ଫେର୍ ନାଇଁ ମାନଲ। ଆରେ ୟାର, ତୁଇ ମତେ ବେଶୀ ଜ୍ଞାନ ନାଇଁ ଦେ, ବୁଝଲୁ? ତୁଇ ମତେ ବେଶୀ ଜ୍ଞାନ ନାଇଁ ଦେ। ନିଜକେ ନିଜ୍ ତୁଇ ମାଲିକ ନାଇଁ ଭାବ, ହେଁ? ତୁଇ ଘରର୍ କନିଆ ଆଉ ତୁଇ ନକର୍ ବୁଝଲୁ? ତୁଇ ନକର୍ ହିସାବେ ନକର୍‌ର କାମ କର, ଯା ଆନବୁ ଯା। ପଲାଇ ପଲାଇ ଆନବୁ ଯା। ମୋର୍ ମୁଡ୍ ଖରାପ ନାଇଁ କରି ଆସିନ୍ ଦେଖ ତୁଇ। ଛି। ଛି। ଆମେ ଏବେ ପିଉଛୁ ମଦ। ମୁଁ ପିଉନି, ଆମର ପିଉଛନ୍ତି ରୂପେଶ ଦାଦା ମଦ ଆଉ ଚଖନାରେ ଅଛି ମିକ୍ସଚର। ଆଉ ସିଗାରେଟ ବି ପିଇଛନ୍। ମୁଇଁ ସିଗାରେଟ ଆପଣମାନଙ୍କୁ ନାଇଁ ଦେଖି, ବହୁତ ମଦୁଆଟେ ଏଇଟା, ମଦୁଆ। ବନ୍ଦ କର ବ୍ଲଗ୍ ବା। ଚାଲ ମୋର ବ୍ଲଗ୍। ହେମନ୍ତ। ସତ୍ କଥା କହେବାର୍ କେ ଗଲେ ଆପଣମାନଙ୍କୁ ମୁଇଁ ଗୁଟେ କଥା କହି ଦଉଛେଁ। ମୁଇଁ ଯେତ୍କି ଜାନିଛେଁ, ରୂପେଶ ଦାଦା କେବେ ମଦ ନାଇଁ ପିଅନ୍। ବେଲେ ମୁଇଁ ଜାନିଛେଁ, ବାକି ତାପରେ ନିଜେ ବି କହେସନ୍ କି ମୁଇଁ କେବେ ମଦ ନାଇଁ ପିଏଁ ବୋଲିକରି। ତ ଦେଖୁନ୍ ମୋର୍ ଭିଡିଓ ଆଉ ଏନ୍ତା କଣ୍ଟିନ୍ୟୁ କରୁନ୍। କାଏଁ ଦାଦା, ବହୁର କେନ୍ତା ହଇରାଣ କରୁଛ? କାଣା ହେଲା ଯେ ବହୁର କେ ହେନ୍ତା ହଇରାଣ କରୁଛ ବୋଲେ? ଇ ଭ୍ଲଗ ବନଉଥିବା ଯେ ମୁଇଁ ତାର ଅତ୍ୟାଚାର ସହୁଥିମି କେଁ? ହାଁ? ଇ ଭ୍ଲଗ ବନାବା ଆର୍ ମୁଇଁ ଇଟାକେ ସହୁଥିମି ନା, ମାରମି ନି ଜାନବା। ଏ ଚୁଚା ହୋ ଭାଇ ରା। ଦେଖୁନ୍ ଏଟା ଗୁଟେ ଚଟକନ ଦେବେ, କିନ୍ଦ୍ରି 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 ବଲାଙ୍ଗୀର ହାଜିର। ଆଜ୍ଞା ମାନେ, ଏନ୍ତା ତମେ ମୋର ଗୁଟେ ମାନେ ବିଷ୍ଣୁ ଭଳିଆ ଆକ୍ଟର, ତମେ ହାତ ଉଠେଇ ଦେମ। ଏତେ ଅତ୍ୟାଚାର କରିବା। ଭାଇ ଶୁଣ, ଇ ଭ୍ଲଗ ଫ୍ଲଗ ମାନେ ବିଲକୁଲ ନାଇଁ ଦେଖବ ହୋ, ବିଲକୁଲ ନାଇଁ ଦେଖବ, ବୁଝଲ କି ନାଇଁ? ଅରିଜିନାଲ ଚ୍ୟାନେଲ କୋରି ଏଣ୍ଟରଟେନମେଣ୍ଟ ମ୍ୟୁଜିକ ଦେଖବ, ସୋସିଆଲ ମେସେଜ ସାଙ୍ଗେ ଭିଡିଓ ମାନେ ଦେଖବ, ଭଲ ଲାଗବା ଲାଇକ୍, ସେୟାର, କମେଣ୍ଟ କରବ। ଆର୍ ଇ ମାନେ ଆଇବେ ଇଟାନୁ, ଆର୍ ଭ୍ଲଗ୍ସ ବନାବେ, ରିଲ୍ସ ବନାବେ, ହେଁ? ଏ ଫ୍ରି ଜିନିଷ ଦେଖବାର ନାଇଁ ନ, ଓ ଭାଇ। ଏ ଦେଖ, କେନ୍ତା କରି ନଉଛନ୍ ଯେ, ମାନେ ମୁଇଁ ଯେନ୍ତା, ଇଟା ବୁଝି ପାରୁଛ ତ ଇଟା? ହେଁ, କାଣା କରୁଛନ୍ ଯେ ଦେଖ ଇଟା। ଭିଉଜ ଯିବା। ନାଇଁ, କେତେ ମେକଅପ୍ ହେଇଛେ ସେଟା ଦେଖଉଛନ୍। ତମେ କାହିଁ ଇନକେ ହେଇଛ କହେବାର୍ ଲାଗି? କିଛି କଥା ନୁହେଁ, ମାନେ କିଛି, ମାନେ ପୁରା ଏଇଟା ମାର, ରିପୋର୍ଟ ମାର, ଉଡ଼େଇ ଦିଅ ଏମାନଙ୍କର ଭିଡିଓ ମାନେ। ଶୁନ, ତମେ ଯେତେ କହେବ କି ନାଇଁ, ମତେ ଭଲ ପାଇବ, ମତେ ଭଲ ପାଇବ ନା, ଭଲ ପାଇବ ନା, ଭଲ ପାଇବ ନା? ଚୁଚା, ଚୁଚା, ହଜାରେ ପିଲା ନାଇଁ ଏମାନଙ୍କର ନମ୍ବର ରହୁଛେ, ମତେ କହ। ସବୁ ମିଛ କଥା। ମୁଇଁ କସମ ସେ କହୁଛେ, ମୁଇଁ କେନ୍ସି ପିଲା ସାଙ୍ଗେ କଥା ନାଇଁ ଲାଗେ। ଆଉ ଯେନ୍ ମାନେ ମୋର୍ ସାଙ୍ଗେ କଥା ଲାଗବାର୍ କେ ଚାହୁଁଛ, କଥା ଲାଗିପାର, ମତେ ଏତେ କିଛି ମନେ ନାଇଁ। ଦାଦା, ଭାଇ, ବହେନ୍, କାଣା କାଣା ବନେଇକିନା ମୁଇଁ କଥା ଲାଗି ପକାମି। ବାକି ଏନ୍ତା ବୟଫ୍ରେଣ୍ଡ, ଗର୍ଲଫ୍ରେଣ୍ଡ ମତେ ସବୁ ଜିନିଷ ପସନ୍ଦ ନାଇଁ ଲାଗେ। କସମ ସେ ଖାଇ ଦଉଛେ ମୁଇଁ, ଆଉ ମତେ ଜିନିଷ ପସନ୍ଦ ନାଇଁ ଲାଗେ, ଆଉ ମୁଇଁ କଥା ବି ନାଇଁ ଲାଗେ। ଆଉ ଯେତ୍କି ବି ଆମର୍ ଇଣ୍ଡଷ୍ଟ୍ରିରେ କାମ କରସନ୍, ସମସ୍ତଙ୍କୁ ମୁଇଁ ଦାଦା କହେସି, ଆଉ କାହାରି ନୁ ବି ମୋର୍ ଏନ୍ତା ଖରାପ କଥା ନାଇଁ। ମୁଇଁ କାଏଁ ଯେ କହୁଛେଁ ଏତେ, ଯେନ୍ ମାନେ ଦେଖିଥିବେ ମତେ, ମୋର୍ ସାଙ୍ଗେ ଯେନ୍ ମାନେ ମିଶିଥିବେ, ସେମାନେ ତ ମତେ ପୁରା ଭଲ୍ କରି ଜାନିଥିବେ। ଆଉ ମୁଇଁ ଛୁଚାଟାକେ ବକର ବକର କଲେ କିଛି ଲାଭ ହିଁ ନାଇଁନ। ମୁଇଁ କେନ୍ତା ଏ ଯେ ମୋର୍ ରିଲେଟିଭ, ଆମର୍ ଯେତେ କାମ କରସନ୍, ସମସ୍ତେ ମତେ ଜାନି। ଇଟା ଦେଖି ପାରୁଥିବେ ଆପଣମାନେ, ମୁଇଁ ବାହାରି ଯାଇଛେଁ, ଲକ୍ଷ୍ମୀ ଗେଟଅପ୍‌ରେ ଅଛେଁ। ଆଉ ମୋର୍ ସାଙ୍ଗେ ଅଛନ୍ ଆମର୍ ରୂପେଶ ଦାଦା, କ୍ୟାମେରାମ୍ୟାନରେ ଅଛନ୍। ଆଉ କେନ୍ତା କାଣା ସୁଟ୍ କରୁଛୁଁ ଯେ ସେଟା ବି ଆପଣମାନଙ୍କୁ ଦେଖାମୁ। ମୁଇଁ କେନ୍ ସାଇଡ୍‌ରେ ଫୋନ୍ ରଖିଦେଇଥିମି, କାଏଁ କି ସେ ଦାଦା ପାନି ଆନି ଯାଇଛନ୍। ନା ହୁଏ, ନା ହୁଏ, ଇଆଛିନ୍ ଏଥି ଯେତେ ଦେଖବ ଦେଖିଦିଅ ତ, ସେ ଆମର ଡାଇରେକ୍ଟର ଆଜ୍ଞା ବିଲକୁଲ ଦେଖି ନାଇଁ ଦିଅନ୍, ମୋବାଇଲ ଖାବାର କେ। କିନିହାଟ ପଟେ, କିନିହାଟ ପଟେ ମତେ ଖାଲି ଗାଇଲ୍ ଲାଗୁଥିସନ୍, ଜାନିଛ ତ। ମୁଇଁ ପୁରା ଇନକେ ଆସବା ସେ ନିର୍ଲଜ ବାଗିର୍ ମତେ ନିଜକୁ ନିଜ୍ ଲାଗି ଯାଏସି। ଟିକେ ନିଜେ ଭାବତେ କି ରୁନାର ଖୁସି ଅଛେ, ଟିକେ ଭ୍ଲଗ୍ ଫ୍ଲଗ୍ ବନୋ ବୋଲିକିରି ନାଇଁ। ଫିର୍ ଭ୍ଲଗ୍ କେ ଜାନିଛେ କାଣା କାଣା କହିଦେସନ୍ ଯେ ବୁଆ, ମୁଇଁ ବି ନିଜେ ବୁଝି ନାଇଁ ପାରେ। ତ ତାକର୍ କଥାକେ ମୁଇଁ ଖରାପ ନାଇଁ ଭାବେ, ଯେହେତୁ ସେମାନେ ତାକର୍ ଭଲ୍ ଲାଗି ହିଁ କହେସନ୍, କାଏଁ କି ତାକର୍ ଚ୍ୟାନେଲ୍ ଯଦି କାମ୍ କରି ଆଇଛୁଁ, ତ ଭିଡିଓ ବି ତ ବନାବାର୍ ଅଛେ ନା ଆମକୁ। ବେଲେ ହେଥିର୍ ଲାଗି ମୁଇଁ ହେତେ ଖରାପ ନାଇଁ ଭାବେ, ଆଉ ମୁଇଁ ହେଥିର୍ ଲାଗି ଲୁକି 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 ଭ୍ଲଗ୍ ବନାସି ଆପଣମାନଙ୍କୁ ଦେଖାବାର୍ ଲାଗି, କେତେ କଷ୍ଟ କରୁଛେଁ। ସେଥିର୍ ଲାଗି ସମସ୍ତଙ୍କୁ ମୋର୍ ଅନୁରୋଧ କି ମୋର୍ ଚ୍ୟାନେଲ୍‌କେ ସମସ୍ତେ ସବସ୍କ୍ରାଇବ୍ କରିଦେଇଥନ୍। ହଁ, ରୂପେଶ ଜୋଜୋ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ବି ସମସ୍ତେ ସବସ୍କ୍ରାଇବ୍ କରିଦେଇଥୁନ୍, ଯେନ୍ଟା କି ତାକର୍ ବି ବହୁତ ସୁନ୍ଦର ସୁନ୍ଦର କମେଡି ଭିଡିଓ ମାନେ ଆସୁଛେ। ଏବେ ସୁନ୍ଦରଟା ଗୁଟେ ଆଇଛେ, ତାପରେ ସୁନ୍ଦରଟା ଆଇବା। ତାପରେ ଏବେ କଣ୍ଟିନ୍ୟୁ କରବେ ତାକର୍, ସୋମବାର ଛାଡୁଛେ ନା? ହଁ, ସବୁ ସୋମବାର ତାପରେ ଭିଡିଓ ଛାଡୁଛନ୍, କମେଡି ଭିଡିଓ। ହେଟା ହେ ତାକର୍ ଚ୍ୟାନେଲ୍‌ରେ ମୁଇଁ ବି ବହୁତ ଜଲ୍ଦି ଆସ୍ମି କାମ୍ କରବାର୍ ଲାଗି, କାମ୍ କରମି। ଆଉ ଆପଣମାନଙ୍କୁ ଏନ୍ତା ଟିକେ ରଚେ ହସାମୁ, କାଣା ଆମର କୁକୁର କୁକୁର ଭଏସ କିଲେ କୁଲା କରି ନା ଦାଦା? ହଁ, ଆମର ହେ ରୂପେଶ ଜୋଜୋ ଅଫିସିଆଲ ଚ୍ୟାନେଲ୍ ଥି ଯଦି ଯେତେବେଲେ ରୁନା କାମ ଯିବା ହେତି ଯେତେ ଭ୍ଲଗ୍ ବନାଲେ ବି ଆମେ ମନା ନାଇଁ କରେଙ୍ଗା। ହଁ, କାଏଁ ଲାଗି ଆମେ ଦିନକୁ ଗୁଟେ ହିଁ ନ କମେଡି କରମୁ, ଆଉ ବାକି ମଜା ବାକି ଟାଇମ୍ ଭ୍ଲଗ୍ ବନାମୁ। ବାକି ମଜା ମସ୍ତି, ରିଲ୍ସ। ଆମେ ରୂପେଶ ଦାଦା ଯେନେ ଭେଟ ପଡ଼ିଗଲା କି ନି, ଖାଲି ରିଲ୍ସ ସେଟା ଆପଣମାନେ ଦେଖୁଥିବେ ଇନଷ୍ଟାଗ୍ରାମରେ, ଆଉ ମୁଇଁ କାଣା କହେମି। ହଁ, ଆଉ ରୂପେଶ ଦାଦାର ଚ୍ୟାନେଲରେ ଆଲବମ୍ ମାନେ ବି ଆସୁଛେ, ସେଥିର୍ ଲାଗି ସମସ୍ତେ ରୂପେଶ ଜୋଜୋ ଅଫିସିଆଲକେ ବି ସବସ୍କ୍ରାଇବ୍ କରି ଦେଇଥାଅ। ବନ୍ଦ କର, ବନ୍ଦ କର, ବନ୍ଦ କର। ଆଉ ବନ୍ଦ କର। ଆସିଗଲେ ନ, ତ ସେଥିର୍ ଲାଗି ବାଏ ବାଏ, ଟାଟା। ବାଏ ବାଏ, ଟାଟା। ବାଇକ୍‌ର ସାଉଣ୍ଡ ହେଲାନି ବାବା। ହିରୋ ଯାଉଛେ ରୁଡ଼େ ରୁଡ଼େ। ସବୁବେଲେ ପୁରା ଛେଡ଼ଖାନି କରୁଥିସନ୍ ନା। ଏ ମୋର୍ ହିରୋ ଯାଉଛେ ରୁଡ଼େ ରୁଡ଼େ, ତୁଇ କାଇଁ ଦେଖୁଛୁ ଇଆଡ଼େ ସିଆଡ଼େ। ଡେଙ୍ଗ ଡେଣା, ଡେଙ୍ଗ ଡେଣା, ଡେଙ୍ଗ ଡେଣା, ଡେଙ୍ଗ ଡେଣା। ଭିଡିଓଟା ଏତ୍କି ନ ଥିଲା, ଯଦି ଭଲ୍ ଲାଗଲା ବେଲେ like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ। ରହୁଛେ, ନମସ୍କାର, bye bye, tata, love you all.